ହେଇଯିବା, ରହେବା, ପଲେଇ ନି ଯିବା ଯେ, ରାଣ୍ଡି ହେବୁ। ଏ, ଯାହା କର୍ସି କରି, ଜୀବନରେ ଖାନି କର୍ସି, ଆର୍ ରାଣ୍ଡି ହେବା ନୁ ପହଞ୍ଚାସି ତତେ। କିଏ ବୋ, କିଏ? ମୁଇଁ ଆଜ୍ଞା, ମଗା ବିଶି, ମୁଇଁ ମଗା ବିଶି। ଇଛେନ୍ ତତେ 8 ବାଜଲା ବୋ, ଦେଖ ତ ଘଡ଼ିକେ ଟିକେ। 10 ବାଜିଛେ ଜମିଦାର ଆଜ୍ଞା, 10 ବାଜିଛେ। ହଁ, ହଁ, ଛାଡ଼ ତମର ବୁଦା କବାଟ। ପହେଲା ଚାହା କପ୍ ପିଇ ପକ, ନହେଲେ ସିଧି ଯିବା। ହଁ। ଚାହାକେ ପିଇମି କହୁଥିଲି ଆଉ ତୁମେ ଠିକ୍ ସମୟ ଆସି ପହଞ୍ଚିଗଲ। ହଁ ମା, ଦିଅ, ପହେଲା ପିଇସି, ପଛେ କଥା କହେମି। ଚାଲ୍ ପରେ ବୋ, କଥା ଲେଖିଲା, ଖରା ନାଇଁ ସର୍ଦି, ଜଲଦି ଢୁଙ୍ଗିଆ ଡୁରାନୁ ସାତ ଆଜ କର, 10 ଖନ୍ ଗାଁ କର୍ ଅସୁଲ କର୍ମା ବୋଲି, ତୁଇ ଯେ ପହଞ୍ଚୁନ୍ ପହଞ୍ଚୁନ୍ 10 ବାଜଲା ନା। ହଁ ଯେ ଜମିଦାର ଆଜ୍ଞା, ମୋର୍ ଶଲା କୁନୁହା ଆଇଥିଲା ତ, ତାହାକେ ବଟନ୍ ବଟନ୍ ଟିକେ ଲେଟ୍ ହେଇଗଲା। ହଁ, ହଁ, ଜାନୁଛେଁ ପରେ, କୁନୁହା ନାଇଁ କରି କରି ବିଲମ୍ବ କଲୁ। ତୁମେ ତ ଜାନିଛ ଆଜ୍ଞା, ମୋର୍ ନାଁ ଯେନ୍ତା, କାମ୍ ବି ହେନ୍ତା। ମାନେ? ମୋର୍ ନାଁ ମଗା ବିଶି। ମାନେ ମଦ, ଗଞ୍ଜେଇ, ବିଡ଼ି, ସିଗରେଟ୍। ବେଲେ ଯେନ୍ଟା ହଉ, ଗୁଟେ ନି ହେଲେ କେନ୍ତା କୁନୁହା ଗୁଟେ ହେବା ଆଜ୍ଞା? ହଁ, ହଁ। ଖରା ମାସ ଦିନେ ଫୁଲଗଛ ମାନକେ ପାନି ଟିକେ ଦେବ, ପଛେ ତମର ଦୁସରା କଥାବାର୍ତ୍ତା। ହଁ ମା, ଯାଉଛେଁ। ରୁକ୍, ରୁକ୍, ରୁକ୍। ରୁକୁଛେଁ ଆଜ୍ଞା, ରୁକୁଛେଁ। ରୁକ୍ ବୋ, ଇଟା ହଗରି ଗଡୁ ଏକା ଯେ। ଠିକ୍ ଅଛେ, ହଗରି ଗଡୁ ତୁଇ ପାଏନ୍ ଦଉଛୁ, ରୁକ୍, ରୁକ୍। ତୁମେ ତ ରୁକ୍ ରୁକ୍ କହୁଛ, ରୁକୁଛେଁ ତ। ଜମିଦାର ଆଜ୍ଞା କଥା ନାଇଁ ମାନେ ଚଲବା, ରୁକୁଛେଁ ତ। ନାଇଁ ରେ ମୁରୁଖ, ନାଇଁ ରେ ମୁରୁଖ, ରୁକ୍ ରୁକ୍ ମାନେ ବନ୍ଦ କର କହେଲି। ରୁକ୍ ମାନେ ମୁଇଁ ବା ରୁକବାଟା ବୁଝଲି, ଇଥି ମୋର୍ କାଁ ଭୁଲ୍ ଅଛେ? କାଁ ହେଲା ଗୋ? ଖରା ମାସ ଦିନେ ଆଉ କେତେ ଚାହା ପିଇବ ଯେ? ଫେର୍ ଗୁଗେଇ ବସଲନ। ଦେଖ ତ ଲକ୍ଷ୍ମୀ, ମଗା ବିଶିଆ ରକମ। କାଁ ହେଲା ଯେ? ହଗରି ଗଡୁତି ତୁଲସୀ ଗଛେ ପାଏନ୍ ନି ଦେଲା ନ। ଇଥି ମୋର୍ କିଛି ଭୁଲ୍ ନାଇଁ ନ ମା। ଜମିଦାର ଆଜ୍ଞା ରୁକ୍ ରୁକ୍ କହେଲେ ବେଲେ ରୁକ୍ ମାନେ ମୁଇଁ ବା ରୁକବାଟା ବୁଝଲି, ରୁକତେଲ୍ ଗଲି। ଇଥି ମୋର୍ କାଁ ଭୁଲ୍ ଅଛେ କହ ତ? ନାଇଁ ରେ ମୁରୁଖ, କଥା ପିଛଲୁନ୍ ପିଛଲୁନ୍, ହିନ୍ଦୀ ଭାଷିତି ରୁକ୍ ରୁକ୍ ମାନେ ବନ୍ଦ କର କହେଲି। ରୁକ୍ ମାନେ ମୁଇଁ ବା ରୁକବାଟା ବୁଝଲି, ଇଥି ମୋର୍ ଭୁଲ୍ ନାଇଁ ନ। ହଁ, ହଁ, ତୁମେ ଯେନ୍‌କେ ଯିବ ଯ, ମୁଇଁ ଗଙ୍ଗା ଜଲ୍ ଆଉ ଗୋବର ପାନି ସୁତ୍ କରମି ନ। ଖାତା ପତର ଧରଲୁ ତ ମଗା? ହଁ ଆଜ୍ଞା, ଧରିଛେଁ। ଜବରଦସ୍ତ କରି ଧରିଛେଁ। ତାର ସାଙ୍ଗେ ଛତା ଛୁତି ବି ଧରିଛେଁ। ବାପା, ବାପା, ତୁମେ କେନିକି ଯାଉଛ? ମୁଇଁ ବି ତୁମର ସାଙ୍ଗେ ଯିମି। ହଁ, ହଁ, ଭେନେଇ, ମୁଇଁ ବି ତୁମର ସାଙ୍ଗେ ଯିମି। ନାଇଁ, ନାଇଁ, ଆମେ କାଣା କୁନୁହା ଯାଉଛୁଁ ଯେ ତୁମେ ଆମର୍ ସାଙ୍ଗେ ଯିବ? ଆମେ କର୍ କଉଡ଼ିର ହିସାବ ବୁଝବାର୍ କେ ଯାଉଛୁଁ। ଇହାଛେନ୍ ତୁମର ପାଠ୍ ପଢ଼ବାର୍ ସମୟ, ତୁମେ ପାଠ୍ ପଢ଼ାତି ମୁଡ୍ ରଖ, ବାକି କଥା ଭାବବାର୍ ଦରକାର ନାଇଁ ନ। ହଁ ରେ ପୁତେ, ତୁମେ ପାଠ୍ ପଢ଼ାତି ମନ୍ ଦିଅ। କମ୍ ପାଠ୍ ପଢ଼ଲେ ମୋର୍ ବାଗିର୍ ବୁଚକା ବୁହିବାର୍ କେ ପଡ଼ବା। ହଁ ଲକ୍ଷ୍ମୀ, ଶୁନଲୁ କେଁ? ବାବୁ ରାଜେଶ କେନ୍ତା ସ୍କୁଲ ଯିବା ଯେ, ସେଥିର୍ ଅଖା ଭରା ତୋର୍ ଉପରେ ରହେଲା, ଆମେ ଯାଏସୁଁ। ହଁ, ହଁ, ତୁମେ ତୁମର ବୁତା କର, ମୁଇଁ ସେ କଥା ବୁଝମି। ଖାଇ ପିଇ ତ ସାରଲନ, ଜଲଦି ରାପି କୁରି ହେଇକରି ସ୍କୁଲ କେ ପଢ଼ି ଯିବାର ସଜ୍ ବଛ। ହଁ ନାନୀ, ହଁ, ଯିମୁ ଯେ, ଯିମୁ ଯେ, କାଏଁ ବେଟାଏ, ରାଜେଶର ଦିହେଁ ମାଛି ଗୁଟେ ବି ବସି ନି ଦେବୁ, ମୋର୍ ଲର୍ରା ବେଟାଏ। ମାଛି ଗୁଟେ ବି କହେସୁ, ଟିକେ ବି ଲାଗି ନି ଦିଏ ମୋର୍ ଭଞ୍ଜାର ଦିହେଁ। ଏ ମା, ଆଜ୍ କା ପଢ଼ି ନି ଯାଏ ଗୋ, କାଏଲ୍ କା ଯିମି। ନାଇଁ ଗା ବେଟା, ଯା, ଯା, ମୁଇଁ ତମକୁ 10 ଟଙ୍କା ଲେଖା ଦେମି। Hello, hello, hello. Govinda Narayan Hari ଗୋବିନ୍ଦ, ହରି ନାରାୟଣ ଗୋବିନ୍ଦ, ନାରାୟଣ ହରି ଗୋବିନ୍ଦ, ହରି ନାରାୟଣ ଗୋବିନ୍ଦ, ନାରାୟଣ ହରି ଗୋବିନ୍ଦ, ହରି ନାରାୟଣ ଗୋବିନ୍ଦ। ସୁମ, ଏ ସୁମ, ସୁମତି, କାହିଁ ଗଲା ଗା ଆମର୍ ଗୋପାଲର୍ ମା? ହଁ ଗୋ। ହଁ ଗୋ, ହଁ। ଆଜ୍ ବାରି ଆଡ଼କେ ଯାଇଥିଲି। କୁନ୍ଦ୍ରୁ ଦିଟା ବତରି ଥିଲା ତ, ତୁଲି ଆନସି ବଏଲି। ଘରେ ତ ତୁନ୍ ଶାଗ୍ କିଛି ନାଇଁ ନ। ତୁନ୍ ଟିକେ ନି ହେଲେ କାଏଁଥି ପଖାଲ ଖାଏବ? ତୁଇ ତ ସବୁବେଲେ ବିଲମ୍ବ କରସୁ ଗା, ସବୁବେଲେ ବିଲମ୍ବ କରସୁ। ସାହୁ ଘରର୍ ସାଙ୍ଗେ କଥା ହେଇଛେ, ତାକର୍ ବୋର୍ ପାଏନ୍ ଟିକେ ଦେବେ। ଖଲିଆ ବାହାଲେ ଡାଲୁଆ ଟିକେ କଲେ ଦୁଇ ଚାର୍ ପଇସା ହେବା ବୋଲି ଭାବୁଛେଁ। କାଦୋ କୁଦା କଲେ କାନ? ହଁ ଗୋ, ସାହୁ ଘରେ ଭଲ୍ ଲୋକ। ମୁଇଁ ବି ହାଟେ ଭେଟ୍ ପଡିଥିଲି ଯେ, ତାକର୍ ବାବୁର୍ ମାକେ କହେଲି, ପାଏନ୍ ଟିକେ ଦେବ ନି ଯେ ଗୋ ବୋଲି। ହଁ, ନେବ ନି ଯେ ବୋଲି କହୁଥିଲେ। ହଁ, ହଁ, ଯା, ଜଲଦି ଯା, ବାସି ବୁସା ମୁଠେ ବଢ଼ାବୁ ଯା, ଖାଏଲେ କାଦର୍ କୁଦା କରି ହେବା। ହଁ, ହଁ, ଯାଉଛେଁ। ହଁ, ଶୁନ୍ ତ ଗା ଗୋପାଲର୍ ମା, ବାବୁ ଗୋପାଲ ଆମର୍ କାହିଁ ଗଲା ଯେ? ବାବୁ ପଢ଼ି ଯିବା ଲାଗି ସଜ୍ ବଜ୍ ହେଉଥିଲା। ହେ ମହାପୁରୁ, ମୋର୍ ବେଟା ଗୋପାଲକେ ଭଲ୍ ପାଠ୍ ଶାଠ୍ ଟିକେ ଦେଇ ଭଲ୍ ମନୁଷଟେ କରିଦିଅ ମହାପୁରୁ, ଭଲ୍ ମନୁଷଟେ କରିଦିଅ। ହଁ ଗୋ, ହେଥିର୍ ଲାଗି ମୁଇଁ ବି ସବୁବେଲେ ମହାପୁରୁକେ ମୁଣ୍ଡିଆଟେ ମାରୁଛେଁ, ମୋର୍ ଗୋପାଲକେ ଭଲ୍ ମନୁଷଟେ କରିଦିଅ ବୋଲି। ହଁ ଗା, ଆମେ ତ ଗରିବ୍ ଦୁଖୀ ଲୋକ, ମହାପୁରୁକେ କାଣା ଦେଇ ପାରମା ଯେ ଆମର୍ ଡାକ୍ ଶୁନବେ? ଶୁନବେ, ଶୁନବେ, ନିଶ୍ଚୟ ଶୁନବେ। ହେ ପୁରୀର ବଡ଼ଦେଉଲେ ବସି ଖାଲି ସୋଚକେ 56 ଭୋଗ ନି ଖାଏବା। କାନ୍ ଦୁଇଟା ନାଇଁ ନ ସତ୍, ଲେକିନ୍ ବଢ଼େ ବଢ଼େ ଆଁଖ୍ ଦୁଇଟା ତ ଅଛେ। ଆଉ ଫେର୍ ଅଠି ପହର୍ ସବୁବେଲେ ଦେଖୁଛନ୍, ଆମର୍ ଦୁଖ୍ ବି ଦେଖବେ। ହଁ ମହାପୁରୁ, ଆମର୍ ନେ ତ କିଛି ନାଇଁ ନ। ଶୁନିଛେଁ, ଦାସିଆ ବାଉରି ନଡ଼ିଆ ନେଇଛ, ଦୁର୍ଯ୍ୟୋଧନ ଛତୁ ନ ଭଜା ନି ଖାଇକରି ବିଦୁର ଘରେ ଶାଗ୍ ଭଜା ଖାଇଛ, ଆଉ ସୁଦାମାର ଖୁଦ୍ ମୁଠେ ଖାଇକରି ତାକେ ଗରିବ୍ ନୁ ମାତବର୍ କରିଛ। ଆଉ ସବରୀର ଅଏଁଠା ଫଲ୍ ଖାଇ ତାକେ ସରଗ ରାଇଜେ ଜାଗା ଦେଇଛ। ଇ ଫଲଟା ନିଅ ମହାପୁରୁ, ଆଉ ମୋର୍ ବେଟା ଗୋପାଲକେ ଭଲ୍ ମୁନୁଷଟେ କରିଦିଅ ମହାପୁରୁ, ଭଲ୍ ମୁନୁଷଟେ କରିଦିଅ। A plus B ର whole square equal to A square plus B square plus 2AB. A plus B ର whole square equal to A square plus B square plus 2AB. A plus B ର whole square equal to A square plus B square plus 2AB. ହେ ବେଟା ଗୋପାଲ, ତୁଇ କେତେବେଲୁ ଆସି ହାଜର ହେଇଗଲୁ ନା? ଇହାଛେନ୍ ମା, ଇହାଛେନ୍। ପଢ଼ାପଢ଼ି ଭଲ୍ ଚାଲିଛେ ତ ବେଟା? ହଁ ବାପା, ଚାଲିଛେ, ପୁରାପୁରି ଭଲ୍ କିନା ଚାଲିଛେ। ପଢ଼ବାର୍ ସାଙ୍ଗେ ସାଙ୍ଗେ ମହାପୁରୁର ନାମ୍ ବି ଟିକେ ଟିକେ ଧରୁଥିବୁ ଗା ବେଟା। ହଁ ବାପା, ହଁ ବାପା, ହେଥିଲାଗି ଆମର୍ ଆଜ୍ଞା କହେସନ୍, work is worship, ମାନେ ନିଜର୍ କାମ୍ ନିଜେ ଠିକ୍ ହିସାବେ କରବାରଟା ଗୁଟେ ପୂଜା ଏ। ଆଉ ମୁଇଁ ପାଠ୍ ପଢୁଛେଁ, ମାନେ ପୂଜା କରୁଛେଁ। ତୁମର୍ ଆଜ୍ଞା ଆଉ କାଣା କହେସନ୍ ବେଟା? ଆମର୍ ଆଜ୍ଞା କହେସନ୍, ସ୍ୱଧର୍ମ ବର୍ତିତ୍ୱଂ ତପଃ, ମାନେ ନିଜର୍ କାମ୍ ନିଜେ ଠିକ୍ ହିସାବେ କରବାରଟା ଗୁଟେ ତପସ୍ୟା ଏ। ଯେନ୍ତା କି ବାପା ତମେ ଚାଷ୍ କାମ୍ କରୁଛ, ମା ରନ୍ଧା ବଢା କରୁଛନ୍, ଆଉ ମୁଇଁ ପାଠ୍ ପଢୁଛେଁ। ଖାଲି ବାବା ମାନେ ତପସ୍ୟା କରି ନି ପାରନ୍, ଆମେ ବି ତପସ୍ୟା କରି ପାରମା। ଇଟା ଆମର୍ ଆଜ୍ଞା କହେସନ୍। ବୁଝି କରି କହେଲେ କାନ ଆମେ ବୁଝମୁ? ନାଇଁ ବାପା, ନାଇଁ ମା, ଇଟା ସେ ତପାତପି କଥା ନୁହେଁ। ସ୍ୱଧର୍ମ ବତୀତମ ତପଃ, ମାନେ ନିଜର କାମ ନିଜେ ଠିକ ହିସାବେ କରବାଟା ଗୁଟେ ତପସ୍ୟା ଏ। ଯେନ୍ତା କି ବାବା ତମେ ଚାଷ କାମ କରବାଟା, ମା ରନ୍ଧା ବଢା କରବାଟା, ଆଉ ମୁଇଁ ପାଠ ପଢବାଟା। ଖାଲି ବାବା ମାନେ ତପସ୍ୟା କରି ନି ପାରନ୍, ଆମେ ବି ତପସ୍ୟା କରି ପାରମା। ଇଟା ଆମର ଆଜ୍ଞା କହେସନ୍। ମୋର୍ ବେଟା କେତେ କଥା ଜାନଲାନ ରେ ମା। ଜାନବାନି, ମହାପୁରୁର ଆଶୀର୍ବାଦ ଆମର୍ ଉପରେ ଗୁର୍ଦୁଟେ ଅଛେ ଯେ। ନି ଯା ବୋଲଛେ ବୋ, ଯାଉଁ, ସାଙ୍ଗେ ଯିମା। ହଁ, ହଁ, ଯିମା ଯେ, ସମିଆ ବି ହେଇଗଲାନ। ହଁ, ହଁ, ଗୋପାଲର ମା, ବାବୁ ତ ପଢି ଗଲାନ। ମୋର୍ ଲାଗି ବାସି ବୁସା ଦିଟା ବଢାବୁ ଯା, ଭୋକ୍ ଲାଗଲାନ। ପଲା ଜଗାବା ଲାଗି କାଦୋ ଟିକେ ନି କଲେ କେନ୍ତା ଡାଲୁଆ ଚାଷ୍ କର୍ମା? ହଁ, ଚାଲ। ମୁଇଁ ବାସି ପଖାଲ ସାଙ୍ଗେ ମିର୍ଚା ଆଉ ଉଇଲ୍ ସଜ୍ କରିଛେଁ। ଶୁନ୍ ତ ଗା ଗୋପାଲର ମା, ଶୁନ୍ ତ, ଗୁଟେ କଥାଟେ ମତେ ମହା ଡର୍ ଲାଗ୍ସି। କାଏଁ କଥା ଗୋ, କାଏଁ କଥା? ହେ ଜମିଦାରର୍ ପୋ ଆଉ ତାର୍ ଶଲା ବଡ ମୁରୁଖନ୍ ଆଉ ଉଦୁଚ୍ଛାଅନ୍। ହେ ତାକର୍ ସାଙ୍ଗେ ଆମର୍ ଗୋପାଲ ପଢିସି ଯେ, ହେ ତାକର୍ ମେତା ନି ହଏ ତ? ନି ହଏ ଗୋ। କେନ୍ତା? ମୁଇଁ ହେ କଥା ବାବୁକେ ପଚରେଇ ସାରଲିନ ଯେ ବାବୁ ମତେ କହେଲା। କାଣା କହେଲା? କହେଲା, ହଁସ୍ କାଦୋ ପାଏନ୍ ଥି ପହଁରିଲେ ବି ତାର୍ ଦେହେଟା ମଇଲା ହେଇଯାଏସି କେଁ? ନି ହଏ, ନି ହଏ, ଯେ ଡେନା ଝାରି କରି ଯେନ୍ ଧୂପ୍ ଫର୍ ଫର୍ କେ ସେ ଧୂପ୍ ଫର୍ ଫର୍। ହେନ୍ତା କହେଲା ଗୋ। ଓହୋ, ମୁଇଁ ନେହେଲା ଯେନ୍ତେହେଟା ଭାବୁଛେଁ। ହଁ, ହଁ, ଚାଲ, ପଖାଲ ଖାଇବ। ହଁ, ଚାଲ୍, ଚାଲ୍। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ୍ ପରଂ ବ୍ରହ୍ମ, ତସ୍ମୈ ଶ୍ରୀ ଗୁରବେ ନମଃ। ବସ, ବସ। ଆରେ ପିଲାମାନେ, ତୁମେ ଯଦି ଆଜ୍ଞାମାନେ ଥିଲାବେଲେ ଖାଲି ପାଠ ପଢ ବେଲେ ଗୁଟେ ଭଲ୍ ମନୁଷ୍ୟ ଲେଖା ହେଇ ନି ପାର ବୋ। ଗୋପାଲ ଯେନ୍ତା ଆଜ୍ଞାମାନେ ନି ଥିଲେ ବି ମନ୍ ଧ୍ୟାନ ଦେଇ କରି ପାଠ ପଢୁଛେ, ହେନ୍ତା ପାଠ ପଢବ ବେଲେ ପଛେ ଗୁଟେ ଭଲ୍ ମନୁଷ୍ୟ ଲେଖା ହେଇ ପାରବ, ବୁଝଲ? ଆଚ୍ଛା, ଗୋପାଲ, ରାଜେଶ ଆଉ ଶକୁନ, ଠିଆ ହୁଅ ତ ବୋ। ତମେ ପଢି ଆସ୍ଲା ବେଲେ ହେ ଛକେ କାଣା ଗୁଟେ କଥା ଲାଗୁଥିଲା ବୋ ପିଲେ? ଆଜ୍ଞା, ଇ ଶକୁନ ଆଉ ରାଜେଶ ହେ ବୁଢ଼ୀ ତରାନ ଝୁରି ମାରମା, ତାସପତି ଖେଲମା ଆଉ ପଢି ନି ଯାଉଁ ବୋଲି କହୁଥିଲେ ଆଜ୍ଞା। ହେନ୍ତା ତ ନି କହି ଆଜ୍ଞା। କହୁଥିଲେ ଆଜ୍ଞା, କହୁଥିଲେ। ଏକରେ ଭୁଲ କରୁଛୁ, ଦୁଇ ନମ୍ବର ଥି ଅସତ୍ କଥା କହୁଛୁ। ଇଟା ଗୁଟେ ଭଲ୍ ପିଲାର ଚଲନ ନୁହେଁ। ଆଜ୍ଞା, ଇ ରାଜେଶ ଆଉ ଗୁଟେ କଥା ବି କହୁଥିଲା, କହେମି କେଁ? କହ, କହ, ଜଲଦି କହ। ଇ ରାଜେଶ କହୁଥିଲା, ମୁଇଁ ତ ଜମିଦାରର ପୁଅ ଏ, ମୋର୍ ଜମି ବାଡ଼ି କେତନି କେତେ, ମୁଇଁ ପାଠ ପଢଲେ କେତେ, ନି ପଢଲେ କେତେ, ଆଉ ବସି ବସି ଖାଇଲେ ବି ଖାଇ ନି ସାରେ କହୁଥିଲା ଆଜ୍ଞା। ନା ବୋ ରାଜେଶ, ହେନ୍ତା କହୁଥିଲୁ? ହେନ୍ତା କେତେବେଲେ କହିଲି ବୋ? ତୁଇ ବି ଅସତ୍ କହୁଛୁ, ଶକୁନ ମାତା। ତୁମେ ଦୁହି ମାମୁ ଭଞ୍ଜା ଅସତ୍ କହେବାଥି ମାହିର ଅଛ ବୋ, ମାହିର ଅଛ। ମାମୁ ଭଞ୍ଜା ସମର ସିଂ ଭଞ୍ଜା ନାଚେ ଟିଂ ଟିଂ। ଆରେ ବେଡ଼ା ଜୀବନ ଯୌବନ ଅଢ଼େଇ ଦିନିଆ ଏ, ମାନେ ସବୁଦିନେ ନି ରହେ। ପାଠ ଟିକେ ଲେଖା ପଢ଼ିଥିଲେ ବୁଦ୍ଧି ଜ୍ଞାନ ଟିକେ ହେସି ବୋ। ଆଉ ଧନକେ ଦୁସର ଲୋକକୁ ଦେଲେ ସେଟା ସତେ ଯାଏସି, ଆଉ ସେଟା ଚୋର୍ ଚୁରେଇ ନେଇ ପାରସି। ଲେକିନ୍ ପାଠଟା ଦୁସର ଲୋକକୁ ଦେଲେ ବଣ୍ଟି ଯାଏସି, ଜାନଲ? ଆଜ୍ଞା। ହେଥିର୍ ଲାଗି ତ ଆଜ୍ଞା କହେସନ୍, ବିଦ୍ୟା ଅଟଇ ମହାଧନ, ବାଲକେ କର ଉପାର୍ଜନ। Very good, very good. ଦେଖଲ, ପିଲା କେନ୍ତା ପାଠ ପଢୁଛେ ଯେ, ଦେଖଲ କେଁ? ହଁ ଆଜ୍ଞା। ବସ୍, ବସ୍। ତୁଇ କହ ତ ବୋ ରାଜେଶ। A plus B ର ହୋଲ ସ୍କୋୟାର ଇକ୍ୱାଲ ଟୁ କେତେ? A plus B ର whole square equal to A square plus B square plus C square plus ତୋର ବାପ୍ ଠୁକୁ ସ୍କୋୟାର। ତୁଇ କହ ତ ବୋ ଶକୁନ। A plus B ର whole square equal to A plus B plus C plus D plus E plus ତୋର ଦ୍ୱାରା କିଛି ନି ହୁଏ। ସୋଚ କେ ଖାଲି ଜମିଦାର ଘରେ, ମାନେ ତୋର ନାନୀ ଭେନେ ଘରେ ଖାଲି ବେଟେ ଖାଉଛୁ। ତୁଇ ବୁଡ଼ବୁ ବୁଡ଼ବୁ, ତାର ସାଙ୍ଗେ ସାଙ୍ଗେ ରାଜେଶ କେ ବି ବୁଡ଼ାବୁ। ବସ୍। ତୁଇ କହ ତ ବାବୁ ଗୋପାଲ। A plus B ର whole square equal to A square plus B square plus 2AB, ଆଉ A square plus 2AB plus B square ବି ହେବା। Very good, very good. ଦେଖଲ ତ, ଦେଖଲ, ପିଲା କେନ୍ତା ଉତ୍ତର ଦଉଛେ ଯେ, ଦେଖଲ କେଁ? ହଁ ଆଜ୍ଞା। ଆଚ୍ଛା, ଆଉ ଗୁଟେ ପ୍ରଶ୍ନ ପଚରାଉଛେଁ ପିଲାମାନେ, ଉତ୍ତର ଦବ ତ? ପଚାରୁନ୍ ଆଜ୍ଞା। ତୁଇ କହ ତ ବୋ ଶକୁନ। ଆମ ଭାରତର ଜାତୀୟ ପିତା କିଏ ଅଟେ? ଆମର୍ ଭାରତର ଜାତୀୟ ପିତା ଆଜ୍ଞା, ଭାଜି କରି ଖାଏସୁଁ ଆଜ୍ଞା। କରଲା କାଜେ। ଭଲ୍ କହେଲା ରେ, ବଢ଼ିଆ କହେଲା, ଭଲ୍ କହେଲୁ। କରଲା ପରେ କରଲା। ନିମ୍ କେନ୍ତା ନି କହେଲୁ ଯେ, ବସ୍। ତୁଇ କହ ତ ବୋ ରାଜେଶ। ଆଜ୍ଞା, ପିତା ମାନେ ପିତା, ପିତା ମାନେ ବାପା। ତାର୍ ଉତ୍ତର ହେଉଛେ BBBS, ମାନେ ବାହୁବଲି ବଳିଆର ସିଂ। ଆଜ୍ଞା, ମୁଇଁ କହେମି। କହ ତ ବାବୁ ଗୋପାଲ। ଆମ ଭାରତର ଜାତୀୟ ପିତାର ନାଁ ମୋହନ ଦାସ କରମଚାନ୍ଦ ଗାନ୍ଧୀ, ଆଉ ତାହାକୁ ବାପୁଜୀ ବୋଲି କହେସନ୍ ଆଜ୍ଞା। Very good, very good, excellent. ଦେଖୁଛ, ପିଲା କେନ୍ତା ପାଠ ପଢୁଛେ ଯେ, ଦେଖୁଛ? ହଁ ଆଜ୍ଞା। ବସ୍, ବସ୍। ଆରେ ପିଲାମାନେ, ଛୁଟି ତ ହେଲା, ଘରକେ ସିଧା ବାଟେ ବାଟେ। ବୁଡ଼ି ତରାକେ କେନ୍ସି ନିକେ ଯା ବି କରବନି, ବୁଝଲ? ହଁ ଆଜ୍ଞା। ଆଜ୍ଞା ଜୁହାର, ଆଜ୍ଞା ଜୁହାର। ନମସ୍କାର, ନମସ୍କାର, ନମସ୍କାର। କାଣା ହେଲା ଆଜ୍ଞା, କାଣା ହେଲା? ବାବୁ, ମାନେ ଗୋପାଲର୍ ହାତେ କହି ପଠେଇଥିଲି ଯେ ଖେତେ କାଦୋ ଟିକେ କରୁଥିଲି, ହେଥିଲାଗି ବିଳମ୍ବ ହେଇଗଲା। ଠିକ୍ ଅଛେ, ଠିକ୍ ଅଛେ। ମୁଇଁ ଇଟା କହୁଥିଲି କି ଯେ ବାବୁ ଗୋପାଲ ତ ଠିକ୍ ପାଠ ପଢୁଛେ, କ୍ଲାସ ଥି ତ ପୁରା ଏକ ନମ୍ବର ହେଇଛେ। ଇଟା କେନ୍ତା କଥା ଏ ଆଜ୍ଞା? ଇଟା କେନ୍ତା କଥା ଏ କହିଲେ? ଠିକ୍ ପଢୁଛେ ବେଲେ 100 ଗଲା, 200 ଗଲା, ଏକ ନମ୍ବର ହେଇଛେ। ମୁଇଁ ତ ଭାବୁଥିଲି 500 ନମ୍ବର ହେଇଥିବା ବୋଲି। ନାଇଁ ହୋ, ସେ କଥା ନୁହେଁ। ସବୁ ବିଷୟ ଥି ମିଶିକରି ଜହ ମାର୍କ ଆନଲେ କ୍ଲାସ ଥି ପୁରା ଏକ ନମ୍ବର ହେସନ୍। ଠିକ୍ ଅଛେ ଆଜ୍ଞା, ସବୁ ତୁମର ପାଠ ପଢା ଆଉ ମହାପୁରୁର କୃପା ଆଜ୍ଞା, ମହାପୁରୁର କୃପା ଏ। ଯେ ଶୁନ ତ, ଇ 10 କ୍ଲାସର ବୋର୍ଡ ପରୀକ୍ଷା ଥି ତ A1 ନିଶ୍ଚୟ ଆସବା, ଲେକିନ୍ ଆଗକେ ଯାଇକରି 5-6 କ୍ଲାସ ଏତକା ଖର୍ଚ୍ଚା ବର୍ଚ୍ଚା କରି କରି ପଢେଇ ପାରତ ବେଲେ, ମାନେ କଲେଜଟା ପଢେଇ ପାରତ ବେଲେ, ପିଲାର ଭବିଷ୍ୟତଟା ବନି ଯାନ୍ତା ବୋଲି ମୁଇଁ ତମକୁ ଇଟା ଡକେଇ ପଠେଇଥିଲି। ଠିକ୍ ଅଛେ ଆଜ୍ଞା, ଲେକିନ୍ ମୁଇଁ ତ ଗରିବ ଦୁଖୀ ଲୋକ୍ ଏ, ଖର୍ଚ୍ଚା କରି ପାରମି କି ନି ପାରେ ଭାବୁଛେଁ ଆଜ୍ଞା। ଯେ ଶୁନ, ଜମିନ ବାଡ଼ି ଗହଣା କରିକିରି ପଠାଲେ ବି ବେକାର ନାଇଁ ଯାଏ ହୋ। କାଁ ହେଲା ଯେ କି ପିଲାର ପାଠ ପଢ଼ବାର୍ ତି ମନ ଅଛେ, ବନେ ଚେଷ୍ଟା କରି ପଢୁଛେ। 600 ନୁ ଉପରେ ହୋ, 570 ମାର୍କ ଆନିଛେ। ଠିକ୍ ଅଛେ ଆଜ୍ଞା, ଠିକ୍ ଅଛେ। ଜମି ବାଡ଼ି ଗହନା କରି କରି ବି ପାଠ ପଢ଼ାମି। ତମେ କହୁଛ ହେଲେ ନିଶ୍ଚୟ ପାଠ ପଢ଼ାମି। ତମେ ଯେନ୍ତା, ତୁମର ନାଁ ବି ହେନ୍ତା। ତୁମର ମା ବୁଆ ଜାନି କରି ନାଁଟା ଦେଇଛନ୍ ବିଦ୍ୟାସାଗର। ସତେ ଯେନ୍ତା ବିଦ୍ୟାର ସାଗର। ତୁମର କଥା ମାନମି ଆଜ୍ଞା, ତୁମର କଥା ମାନମି। ପିଲାଟା ଭଲ୍ ପାଠ ସାଠ ପଢ଼ଲେ, ଭଲ୍ ମନୁଷଟେ ହେଲେ ତୁମର ବାନା ଉଠବା ଆଜ୍ଞା, ତୁମର ବାନା ଉଠବା। ହଉ ଆଜ୍ଞା, ମୁଇଁ ଯାଉଛେଁ। ସବୁ ପିଲାମାନେ ଏନ୍ତା ଭଲ୍ ପାଠ ପଢ଼ତେ ବେଲେ ଇ ସ୍କୁଲର ନାଁ ରହେତା, ଆଉ ତାକର ମା ବୁଆର ମାନକର ବି ନାଁ ରହେତା। ହେ ଗଣେଶ ଭଗବାନ, ହେ ମା ଭଗବତୀ ସରସ୍ୱତୀ, ମୋର୍ ଛୁଆମାନକୁ ବୁଦ୍ଧି ଜ୍ଞାନ ଆଉ ପାର୍ ଦିଅ ମା, ପାର୍ ଦିଅ। ତାରପରେ କାଣା ହେଇଛେ ବିଷୟବସ୍ତୁ, ଆସନ୍ ଦେଖମା। माल पिएंगे, हम तो माल पिएंगे, में माल पिएंगे, माल पिएंगे, हम तो माल पिएंगे, माल संगे चखना और बीड़ी पिएंगे। ଏ ବାବୁ, ଦେଖ ତ କେତେ ବଜିଛେ ଯେ। ମୋର୍ ଭଞ୍ଜା, ମୋର୍ ଦେଉଲି ଭଞ୍ଜା, ରାଜେଶ ଭଞ୍ଜା, ରାତି 10 ବାଜଲାନ। ଆଚ୍ଛା, କେତେ ବିକ୍ରି ବଟା ହେଲା ଯେ? ହିସାବ ଟିକେ ଦିଅ ତ। ମୁଇଁ ଖାଲି ଇ ସାମାନ କି ତମେ ଇ ସାମାନ ଢାବାର ମାଲିକ ନୁହଁ। ଆମେ ଦୁହେଁ ପରେ ହୋ ମାମୁଁ ଭଞ୍ଜା, ତ ମତେ ଫେର୍ ହିସାବ ମାଗସ। ନାଇଁ ଯେ, ଏ ଢାବାକେ ବନାବାର ଲାଗି 5 ଲାଖ ଟଙ୍କା ସାରିଛେଁ। ହେଲେ କେବେ ବନା ହେବା ଭାବୁଛେଁ। ହେବା, କେବେ ହେବାର କଥା ହେବା। ସେଥିର୍ କାଁ ଗ୍ୟାରେଣ୍ଟି ଅଛେ? ଅଛେ। ଅଲବତ ଅଛେ। ତମେ କାଣା ଇ ସାଜନ ଢାବାର ପଇସା ହେଲେ ଯାଇକିରି ପହଞ୍ଚିବ ଭେଲ ମୋର୍ ରାଜେଶ ଭଞ୍ଜା? ନାଇଁ ହୋ। ମାଲିକ ହେବାର ହିସାବ ଥି ଇଟା ଜାନବାର ମୋର୍ ଅଧିକାର। ଅଧିକାର? ହେଲେ ଶୁନ, 7500 ଟଙ୍କା ଅଛେ। ଆ, କେନ୍ତା ଯେ ଗଲା ହୋ? 10 ତାରିଖ ହେ, ଫରମାର ପଗାର ଦିନ। ସେ କେନ୍ତା ଜହାନି ହେବା କେ? ଇଟା ଗୁଟେ ଠିକ କଥା। ଲଗେ ଯେତି ମୁଲୁକ ହେବା, ହେତି ଦରମାର ଲେବର ବୁତା ଯିବେ। ଆଉ ସେତେ ଆମର୍ ସାଜନ ଢାବାକେ ଆସି ମଦ, ଖସି ଶିକାର ଆଉ ପତ୍ନୀ ଖାଇବେ। ଆଉ ଆମର୍ ଯାହା ବିକ୍ରି ହେବା, ଆଉ ପଇସା ଉସୁଲ ହେବା। ଏ ସନତ ମାମୁଁ, ଏ ସନତ ମାମୁଁ, ସେ ଗୋପାଲ ଆମର୍ ସାଙ୍ଗେ ଯେନ୍ ପଢୁଥିଲା ଯେ, ଆଜକାଲ କେନ ପଢୁଛି ତୁମେ ଜାନିଛ କେଁ? ନି ତ ଜାନି, ଖାଲି ଇଟା ଜାନିଛେଁ ଯେ ତାର୍ ବୁଆ ସବୁ ଜମିନ ଗହନା କରିଦେଇଛେ, ଇତାର ବୁତା ଯାଉଛେ, ସେତାର ବୁତା ଯାଉଛେ, ପେଟ୍ ଟିକେ ଉଠୁଛେ। ଗୋପାଲ ସମ୍ବଲପୁରେ ପଢୁଛେ। ଆଉ ବସରେ କଣେ ଗଲେ ଆସବା। ଆଉ ତାର ବୁଆ ଆମେ ତାର ଲେବର ବୁତା କରି ଯିବା। ଆଉ କାଣା କରବା? ପଢେ ମନ ପଢା। ପାଠ ପଢିକରି କେ ସ୍ୱର୍ଗିଆ ଗଲାନ କେ। ଯେ ଗୋପାଲ ବି ସରଗ କେ ଯିବା। ଯେନ୍ତା ଜମିଦାର ପୁଅ ଜମିଦାର, ସେନ୍ତା ଚାଷୀର ପୁଅ ଚାଷୀ। ପାଠ ପଢଲା ବି କାଁ ହଉଥିଲା? ପିଲାବା କେ। ଠିକ୍ କହିଛ ମାମୁ, ଠିକ୍ କହିଛ। ନିଶା ଟିକେ ଟିକେ ଫାଟି ବସଲାନ। ଆଉ ପେଗେ ପେଗେ ମାରମା କେଁ? ହଁ। ଘରକେ ଗଲେ ଖାଇ ପିଇ କରି ଝୁମା ଲାଗବା, ଆଉ ସକାଳ ପାଇ 10 ବଜେ ଯିବା। ମାମୁ ଭଞ୍ଜା ପରେ ସମର ସିଂ। ଭଞ୍ଜା ନାଚେ ଟିଂ ଟିଂ। ମାମୁ ଭଞ୍ଜା ସମର ସିଂ। ଭଞ୍ଜା ନାଚେ ଟିଂ ଟିଂ। ମାମୁ ଭଞ୍ଜା ସମର ସିଂ। ଭଞ୍ଜା ନାଚେ ଟିଂ ଟିଂ। ଯାଇଛେ ଯେ ଯାଇଛେ ନ, ତାର୍ ମା ବୁଆ ଭଲ୍ କରି ଜାତକଟା ଦେଖି ନାଁଟା ଦେଇଛନ୍। ଯେନ୍ତା ନାଁ ହେନ୍ତା କାମ୍, ମଗା ବିଶି, ମାନେ ମଦ, ଗଞ୍ଜେଇ, ବିଡ଼ି, ସିଗାରେଟ। ମୋର୍ ଜୀବନେ ଦମ୍ ନିନ କେଁ ଆଜ୍ଞା, ଯେ ଆପଣଙ୍କର ସାଙ୍ଗେ ମଜାକ କରମି? ସତ୍ କହୁଛେଁ, ଇଟା, ଇଟା ଏ। ମୁଇଁ ତତେ ଇଟା ଲାଗି ପଠେଇଥିଲି? ନାଇଁ ଆଜ୍ଞା, ମା, ମାନେ ଜମିଦାରେନ୍ ମା। ଜମିଦାରେନ୍ ମା ପୂଜା କି ହୋମ କରବେ ଯେ ଗୁଟେ ଇଟା କମ୍ ପଡୁଥିଲା ତ, ବେଲେ ଆନବ କହିଥିଲେ, ବେଲେ ଦୁହି ଲୋକର କାମ କେ ଏକେ ସାଙ୍ଗେ କଲି, ଠିକ୍ କଲି କି ନି? ହଁ, ହଁ, ତୋର ଇଟା ହେନେ ଥୁ, ଦେ ମୋର୍ ଜଲଦି ଢିଲା କେ ପିନ୍ଧସି। ଦଉଛେଁ ଆଜ୍ଞା, ଦଉଛେଁ। ଢିଲା ତ ଦେଲ, ଆଉ କହେଲ, ଢିଲାର ମୁନା ଦୁଇଟା ସିଲେଇ ଆନବୁ, ଦର୍ଜି ନୁ, ମାନେ ଟେଲର ନୁ। ହଁ ତ, ଢିଲା ମୁନା ଦୁଇଟା ଫାଟିଥିଲା, ବେଲେ କାଁ ଗୁଟେ ମୁନା ସିଲାବାର୍ କେ କହେତି? ଢିଲା କେ ନେ ଦୁଇଟା ମୁନା ସିଲା ବେଟା କେ ବଏଲି ଦର୍ଜି କେ, ବେଲେ ସିଲେଇ ଦେଇଛେ। ଇଟା ଦୁଇଟା ଅଛେ ଆଜ୍ଞା। ନାଇଁ ବାବୁଲୁ, ହେ ଢିଲାର ମୁନା ଦୁଇଟା ସିଲାବୁ ବୋଲି କେନ ତତେ କହେଲି, ତୁଇ ତ ଢିଲାର ମୁନା, ଝୁଲା ମୁନା ସିଲେଇ ଦେଇଛୁ। ମୁଇଁ ହେନ୍ତା ବୁଝଲି, ଇତି ମୋର୍ କାଁ ଭୁଲ୍ ଅଛେ କହ ତ? ଜମିଦାର ଆଜ୍ଞା, ନମସ୍କାର। କିଏ, ମାଷ୍ଟର ବାବୁ? ନମସ୍କାର, ନମସ୍କାର। କେନ୍ତା ଆଜ୍ କେନ୍ ରାଏଜର ରଜା ମରଲା ଯେ ଇଆଡ଼େ ଆଏଲା? ରଜା ନି ମରି ଆଜ୍ଞା, ରଜା ହେଇଛେ। ରଜା ହେଇଛେ? କିଏ? ପେପର ପୁପରା ନି ପଢି କାଏଁ? ପେପର ଥି ହେନ୍ତା କାଣା ବାହାରିଛେ ଭାଇ? ଆଏଜ୍ ଆମର୍ ଗାଁ ଗାଙ୍ଗୁ ଟିକରାର ପେପର ଥି ଗୁଟେ ଜବରଦସ୍ତ ଖବର ବାହାରିଛେ। କାଏଁଟେ? ଜଲଦି ପଢ ନି ଯେ ମାଷ୍ଟରେ। ଝାରସୁଗୁଡ଼ା ଜିଲ୍ଲାର ଲଖନପୁର ବ୍ଲକର ଗାଙ୍ଗୁଟିକରା ଗାଁର ଗରିବ ଚାଷୀ ସନ୍ତୋଷ ପ୍ରଧାନ ଓ ସୁମତୀ ପ୍ରଧାନଙ୍କ ଏକମାତ୍ର ପୁଅ ଗୋପାଳ ପ୍ରଧାନ IAS ପରୀକ୍ଷାରେ ଉତ୍ତୀର୍ଣ୍ଣ ହୋଇ ଓ ନିଜ ଜନ୍ମମାଟି ଗାଙ୍ଗୁଟିକରା ଗାଁରେ ନିଜର ପୈତୃକ ସମ୍ପତ୍ତି ସମସ୍ତ 3 ଏକର ଜମିକୁ ସରକାରଙ୍କୁ ପ୍ରଦାନ ପୂର୍ବକ ସେଠାରେ ନିଜ ବାପାଙ୍କ ନାଁରେ ସନ୍ତୋଷ ମହାବିଦ୍ୟାଳୟ, ମାଙ୍କ ନାଁରେ ସୁମତୀ ପାର୍କ ଓ ଗୋଟିଏ ବାଲଗୋପାଳ ମନ୍ଦିର ଶିଳାନ୍ୟାସ ପାଇଁ ଆସୁଛନ୍ତି। ଇଟା କାଣା ଗୁଟେ ଜବରଦସ୍ତ ଖବର ନୁହେଁ ଆଜ୍ଞା? ଇଟା ଜବରଦସ୍ତ ଖବର ଆଏ, ଲେକିନ୍ ହେ 3 ଏକର ଜମିନ ତ ଜମିଦାର ଆଏକର ହାତେ ବନ୍ଧା ପଡ଼ିଛେ କାଜେ, ଆଉ ଗୋପାଲର ପାଠ ପଢା ଲାଗି ଟଙ୍କା ନିଆ ହେଇଛେ। ମଗ, ଠିକ୍ କହୁଛେ, ହେ ଜମି ବନ୍ଧାଟା ପାଖାପାଖି 10 ବଛର ହେଲାନ। ଜମିଦାରେନ୍ ମା, ନମସ୍କାର। ନମସ୍କାର, ନମସ୍କାର। ହଁ, ଚାହା ନିଅ ପହେଲା, ପଛେ ଦୁସରା କଥାବାର୍ତ୍ତା। ମା, ମତେ କପେ ମିଲବା କାଏ? ହଁ, ହଁ, ମିଲବା, ମିଲବା। ଆଏ ଲାଗୁଛେ ରେ। ଇଟା ଗୋପାଲ ମେତା ଲାଗ୍ସି କେଁ ବୋ? ହଁ, ହଁ, ଗୋପାଲ ନୁହେଁ, IAS Jharsuguda collector Gopal ପ୍ରଧାନ ଆପଣଙ୍କୁ ନମସ୍କାର ଜଣାଉଛି। ନମସ୍କାର, ନମସ୍କାର, ନମସ୍କାର। ହଁ, ହଁ, ନମସ୍କାର, ନମସ୍କାର। ନମସ୍କାର ସାର୍, ନମସ୍କାର। ନମସ୍କାର ଗୋପାଲ ବାବୁ, ନମସ୍କାର। ଆଉ ଗୋପାଲ ବାବୁ, କେନ୍ତା କେନ୍ତା? ସବୁ ଆପଣଙ୍କର ଦୟାତୁ ସବୁ କିଛି ଠିକ୍ ଅଛେ, ସବୁ ଆପଣଙ୍କର କୃପା ଏ। ଆଉ କେଭେ ଚାକିରି ଥି ଜଏନ୍ କର? ବାବୁ ଗୋପାଲ, ମୁଇଁ ପେପର ଥି ସମାଚାରଟା ପଢ଼ଲି ଆଉ ଇଠାନକେ ସମାଚାରଟା ଦେଇ ଆସିଛେଁ। ହଁ ବାବୁ ଗୋପାଲ, ଇନକେ ସେ କେନ୍ତା କେନ୍ତା ଆଏଲା? ଆମର୍ ଆଏବାର୍ କାରଣଟା ହେଲା, ମୋର୍ ମା ବୁଆ ମୋର୍ ପଢ଼ାର୍ ଆଗନୁ ଯେନ୍ ଜମି ଟିକା ଆପଣଙ୍କର୍ ନ ଗହନା ଦେଇଥିଲେ, ସେଥିର୍ ହିସାବ କିତାବ କରବାର୍ ଲାଗି ଆଇଛେଁ ଜମିଦାର ଆଜ୍ଞା। ମଗୋ, ଦେଖ ତ ବୋ, ତାର୍ ଖାତା ପତର୍ କେତେ ହୋଇଛେ, କହିଦେ। ଦେଖୁଛେଁ ଆଜ୍ଞା, ଦେଖୁଛେଁ। ମାଇନୁ ତ ଛୁଆ ବଢ଼ିଗଲାନ। ମୂଲ୍ ସୁଦ୍ ମିଶିକିରି 2 ଲାଖ ଟଙ୍କା ହେଇଛେ ଆଜ୍ଞା, 2 ଲାଖ ଟଙ୍କା ହେଇଛେ। ଧରୁନ୍, ଆ ଦେ, 2 ଲାଖ ଟଙ୍କା ଗୁଟେ ଚେକ୍ କାଟି ଦଉଛେଁ। ଖାଲି ଗୁଟେ ଇ କାଗଜ? ୟେସ୍। ଇ ଗୁଟେ କାଗଜ 2 ଲାଖ ଟଙ୍କା କାଣା, 10 କୋଟି ଟଙ୍କା ବି ହେଇପାରବା। ହେନ୍ତା ଏ? ବହୁତ ବହୁତ ଧନ୍ୟବାଦ ବାବୁ ଗୋପାଲ, ଧନ୍ୟବାଦ। ମୋର୍ ମା ବୁଆକେ ଋଣ୍ ନୁ ମୁକ୍ତି କରବାର୍ ଲାଗି ବି ଆପଣଙ୍କୁ ବି ବହୁତ ବହୁତ ଧନ୍ୟବାଦ। ଅନୁରୋଧ ଏ ଯେ ବାବୁ କହୁଥିଲା ମୋର୍ ନାଁ ଥି ଗୁଟେ କଲେଜ ଖୁଲବାର୍ କେ, ଲେକିନ୍ ହେ କଲେଜର ନାଁ ମୋର୍ ନାଁ ଥି ନି ହେଇକରି ତୋର୍ ଗୁରୁ ବିଦ୍ୟାସାଗର ନାଁ ଥି ହେଲେ ଭଲ୍ ହେତା। ନାଇଁ, ନାଇଁ। ନାଇଁ, ନାଇଁ। ଗୋପାଲ ବଡ଼ ମନୁଷ ହେବାର୍ ଥି ତମର ବି କେତନି କେତେ ହାତ୍ ଅଛେ। ସେଥିର୍ ଲାଗି କଲେଜର ନାଁଟା ତମର ନାଁ ଥି ହେବାର୍ ଜରୁରୀ ଏ। ତ କଲେଜର ନାଁଟା ଦୁହି ଲୋକର ନାଁ ମାନେ ସନ୍ତୋଷ ବିଦ୍ୟାସାଗର ମହାବିଦ୍ୟାଳୟ ହେଲେ କେନ୍ତା ହେତା? ହଁ ତ, ଠିକ୍ କଥା। କଲେଜର ନାଁଟା ସନ୍ତୋଷ ବିଦ୍ୟାସାଗର ମହାବିଦ୍ୟାଳୟ ହେବା। ଠିକ୍ ହେବା, କେତନି କେତେ ଠିକ୍ ହେବା। ହଁ, ଆଉ ଗୁଟେ କଥା। ହଁ, ଆଉ ଗୁଟେ କଥା। କଲେଜ ବନବାର ସାମନାତି ଯେନ୍ ସାଜନ ଢାବା ଅଛେ, ସୁନବାର୍ କେ ପାଇଲି ଯେ ହେଟା ପରେ ଆପଣଙ୍କର ଜମିଦାର ଆଜ୍ଞା। ହଁ, କାଁ କରବ ବାବୁ, ମୋର୍ ଗୁଟେ ବୋଲି ଯେନ୍ ବେଟା ଥିଲା, ମାନେ ରାଜେଶ, ଯେନ୍ ଏକା ସେନେ ପଢୁଥିଲା, ପାଠ ସାଠ ତ କିଛି ପଢଲା ନାଇଁ। ମେଟ୍ରିକ ଥି ଫେଲ ହେଇଗଲା, ମୋର୍ ମନା କରବାରୁ ଠାରୁ ବି ହେଠାନେ ସାଜନ ଢାବା ଖୁଲିଛେ। ଆଉ ତାର୍ ମାମୁ, ମାନେ ଆଜ୍ଞାକର୍ ଶଲା, ହେନର୍ ମ୍ୟାନେଜର ହେଇଛେ। ଦୁହି ମାମୁ ଭଞ୍ଜା ମଦ ପାଏନ୍ ପିଇ କରି ଅଁଟି ପହର ଗଡ଼ଗଡ଼ୁଛନ୍। ହେଟାକେ ତ ଆଏଜ୍ ନି ହେଲେ କାଏଲ୍ ଉଠାବାର୍ କେ ପଡ଼ବା। କେନ୍ତା? ମାନେ ପାର୍କ, ମନ୍ଦିର ଆଉ ବିଦ୍ୟା ମନ୍ଦିର, ମାନେ କଲେଜର ସାମନାତି ମଦ ଢାବା ରହେବା ସରକାରର ଆଇନ କାନୁନ ବାହାରେ ଆଏ। ହେଟାକେ ତ ଆଏଜ୍ ନି ହେଲେ କାଏଲ୍ ଉଠାବାର୍ କେ ପଡ଼ବା। ହେତାର୍ ପଟ୍ଟାଟା ତ ଆମର୍ ନାଁ ଥି, ମାନେ ଜମିଦାର ଆଜ୍ଞାର ନାଁ ଥି ଅଛେ କାଜେ। ଯାହାର୍ ନାଁ ଥି ଥିଲେ ବି। ଗୁଟେ କାମ କଲେ କେନ୍ତା ହେତା ବାବୁ ଗୋପାଲ? କାଣା ସାର୍? ହେ ଯେନ୍ ଢାବା ଅଛେ, ହେ ଢାବାର ଜାଗା ଥି କଲେଜର ହଷ୍ଟେଲଟା କରିଦେଲେ କେନ୍ତା ହେତା? ହେବା ଯେ, ନିଶ୍ଚୟ ହେଇପାରବା। ଦେଖୁନ୍ ଜମିଦାର ଆଜ୍ଞା, ନୌକା ଥି ଛକା ମାରି ପାରବେ ବେଲେ ଆପଣ ବି ମ୍ୟାଚ୍ ୱିନ୍ କରବେ। ସନ୍ତୋଷ ଆଉ ସୁମତି ମେତା। ମାନେ, ହେ ଜାଗାଟା ସରକାରକେ ଦେଇଦେମା କେଁ? ନାଇଁ ବା ମୁରୁଖ, ତାର ମତଲବଟା ହେଲା, ମାଷ୍ଟର ବାବୁ ବହୁତ ଦିନୁ କହୁଥିଲେ, ହାଇସ୍କୁଲଟା ତ ମୋର୍ ବାପାର ନାଁ ଥି ଅଛେ, ମୋର୍ ନାଁ ଥି କଲେଜ ଗୁଟେ ଖୁଲବାର୍ କେ କହୁଥିଲେ। ସେଟା ତ ହାତୁ ଗଲା। ହଷ୍ଟେଲଟା ଯଦି ସରକାରକେ ଦେଇଦେଲେ, ମୋର୍ ନାଁଟା ବି ରହିଯିବା। ହେନ୍ତେ ହିଁ ତ ଜମିବାଡ଼ି କୁଲିଆ କୁକୁର ଖାଉଛନ୍। କେତନି କେତେ ଅଛେ ତ ହଷ୍ଟେଲର ନାଁଟା BBBS hostel ହେବା। ମାନେ ବାହୁବଲି ବଳିୟାର ସିଂ ହଷ୍ଟେଲ ଇଟା ତ। ମତେ ନି ବୁଝଲେ କେନ୍ତା ହେବା? କାହାକେ? ବାବୁ ରାଜେଶ ଆଉ ମୋର୍ ଧର୍ମପତ୍ନୀ ଶ୍ରୀମତୀ ଗଜଲକ୍ଷ୍ମୀକେ। ବାକି କଥା ପଛେ, ଯା ତ ମଗ ବାବୁ ରାଜେଶକେ ଜଲଦି ଡାକି ଆନବୁ। ହଁ ଆଜ୍ଞା, ଇହାଛେନ୍ ଯାଉଛେଁ, ଜଲଦି ଡାକି ଆନୁଛେଁ। ହଁ ଗଜଲକ୍ଷ୍ମୀ, କହ ତ ଟିକେ କଥାଟା କେନ୍ତା ହେବା? ମୁଇଁ କାଁ ହେଲା ଯେ ମନା କରମି? ଇହାଦେ କଲେକ୍ଟର ଗୋପାଲ ବାବୁକେ ଦେଖିକରି ମୋର୍ ମୁଡ଼ର ଭୂତ ଘୁସିଲାନ। ମା, ମୁଇଁ ପଦେ କଥା କହେମି, ଯଦି ତମେ ଭୁଲ୍ ନି ବୁଝବ ବେଲେ। କାଣା କହେବ କି? କହି ପକାନ ଯେ। ଇତି ଖାଲି ତମର ଭୁଲ୍ ନି ନ। ତ କାହାର ଭୁଲ୍ ଅଛେ? ତମର ଶାଶ ଶଶୁର ମରତେ ନି, ତମର ଶଲା ଶକୁନି ମାନେ ଶକୁନି ନିକେ ଆତା ନି, ଆଉ ତମର ପୁଅ କେ ବାଟେ ନେତା ନି, ତମର ପୁଅ ମୁରୁଖ ହେତା ନି। ହଁ ବାବୁ ରାଜେଶ, ତୋର ସାମନାରେ କିଏ ଠିଆ ହେଇଛେ ଦେଖୁଛୁ ତ? କିଏ? ଝାରସୁଗୁଡ଼ା କଲେକ୍ଟର ଗୋପାଲ ବାବୁ। ଆମର ଗାଁର ଗୋପାଲ ମେତା ତ ଟିକେ ଟିକେ ଚେହେରାଟା ଦିଶୁଛେ ଯେ ଖାଲି ଟପକା ଲାଗୁଛେ। ହଁ, ହଁ, ସାଇକେଲ ଫେଙ୍କା ଲାଗୁଛେ। ସାଇକେଲ ଫାଇକେଲ ନୁହେଁ ସେ, ସତେ ଆମର ଗାଁ ଗାଙ୍ଗୁ ଟିକରା ଗୋପାଲ ପ୍ରଧାନ କଲେକ୍ଟର ହେଇଯାଇଛନ୍। ଆ? ଆ? କଲେକ୍ଟର? ଫେର୍ ଗୋପାଲ ପ୍ରଧାନ? ହଁ, ହଁ, କଲେକ୍ଟର। ହଁ, କଲେକ୍ଟର ମା ବୁଆ ନେ ପଇସା ପତର ନି ଥାଇ ଭି OAS collector. ଧନ ଦୌଲତ ଥିଲେ କାଁ କରବ? ପର ପାଠ ପଢା ଥି ମନ ଥିଲେ କାଏଁ ନା? ହଁ, ଇହାଛେନ୍ ମୋର୍ ମୁଡ୍ ଭି ଠିକାନା ଥି ଲାଗଲାନ। ଧନ ଦୌଲତଟା ଗଛର ଛାଏଁ, ଆଏଜ୍ ଅଛେ, କାଏଲ୍ ନାଇଁ। ଇ କଥାଟା ବୁଝି ନି ପାରି ଧନ ଦୌଲତ ତୁଲାବା ଥି ଖାଲି ମାତଲି। ଆଉ ମୋର୍ ପୁଅକେ ପାଠ୍ ପଢା ଥି ଧ୍ୟାନ ନି ଦେଲି। ଆଉ ମୋର୍ ଶ୍ରୀମତୀ ଗଜଲକ୍ଷ୍ମୀ, ଲକ୍ଷ୍ମୀ ବୋଲି ଭାବୁଥିଲି, ସେ ଭି ଗଜ ହୋଇକରି ମୋର୍ ଗୁଟେ ବୋଲି ବେଟାକେ ପାଠ୍ ପଢାକେ ଧ୍ୟାନ ନି ଦେଲା। ଆଉ ମୋର୍ ଶଲା ମେତାର୍ ଭୁଲ୍ ସାଙ୍ଗରେ ସୁରେ ପଡି ମୋର୍ ବେଟା ମୁରୁଖ ହେଇଗଲା। ଶୁନ୍ ବାବୁ ରାଜେଶ, ଇହାଛେନ୍ ଭି ସମିଆ ଅଛେ, ଧନ ଦୌଲତ ଅଛେ ବୋଲି ଉବାଟେ ଖର୍ଚ୍ଚା କଲେ ନଦୀର୍ ବାଏଲ୍ ଭି ନି ପୁରେ। କଲେକ୍ଟର ନି ହେଲୁ ନାଇଁ, ମଦ ପାଏନ୍ ଜୁଆ ଢବା ଛାଡି କରି ଭଲ୍ ମୁନୁଷଟେ ହୋଇଯା। ହଁ ବାବୁ ରାଜେଶ, ଇଥିର୍ ଲାଗି ତତେ ଜଲଦି ଡାକଲି। ହେ ତୋର୍ ଢାବା ଜଲଦି ବନ୍ଦ କରି, ହେ ଢାବା ଆଜଠାନୁ ହଷ୍ଟେଲ ହେବା, ଆଉ ତୁଇ ଭି ଭଲ୍ ମୁନୁଷଟେ ହୋଇଯା। ହଁ, ଶୁନ୍ ବାବୁ ଶକୁନ, ମୁଇଁ ଯେନ୍ ଲକ୍ଷ୍ମୀ ଥିଲି, ଆଉ ଲକ୍ଷ୍ମୀ ହଇନି ନ, ଦୁର୍ଗା ରୂପ ଧରଲି ନ। ତୁଇ ଭି ଶକୁନି କାମ ଛାଡି କରି ଭଲ୍ ବାଟେ ଆଇବୁ ଯିବୁ, ତ ଘରେ ରଖମି, ନାହେଲେ ଘରୁ ଖେଦମି। ହଁ ବାପା, ହଁ ମା, ଏହାଛେନ୍ ମୋର୍ ଭି ମନେ ପଡୁଛେ, ଯଦି ମୁଇଁ ହେତେବେଲେ ଭଲ୍ ପାଠ ପଢିଥିତି ବେଲେ, ଏହାଛେନ୍ ମୁଇଁ BA, MA ପଢିକିନା ଭଲ୍ କାମଟେ କରୁଥିତି। ଆଜଠାନୁ ମୁଇଁ ମଦ, ପାଏନ୍, ଜୁଆ, ଡବା ସବୁ ଛାଡିଦେମି, ଆଉ ଭଲ୍ ମନୁଷଟେ ହେମି। କେନ୍ତା ଲାଗଲା? ପଢ ବେଲେ ନି ପଢଲ, ଏଛେନ୍ ବୁଆ ମୋର୍ ବାଗିର୍ ବୁଚକା। ହଁ, ହଁ, ନାନୀ, ମୁଇଁ ଆଉ କାଣା କରମି? କିରିୟା ପାରି କରି କହୁଛେଁ ଯେ, ମଦ ପାଏନ୍ କେଭେ ନି ପିଏ, ଆଉ ସିଧା ଯିମି, ସିଧା ଆସ୍ମି। ଧନ୍ୟ ବାବୁ ସନ୍ତୋଷ, ଧନ୍ୟ ମା ସୁମତୀ, ଘରେ ନି ଥାଇ ଧନ ବୁଧିର୍ ଗୁଲେ ପାଇଲେ ମେନ୍। ପୁଅକେ ପଢ଼େଇକିରି କରଲେ ରଜା, ଏଛେନ୍ ବସିକିରି ଖାଇବେ ଖଣ ଖଜା। ତାର ପୁରଖା ମାନକର ଉଡ଼ବା ଧ୍ୱଜା। ଭକୁଆ ନି ହେବ ତୁମେ ମାନେ, ନାହେଲେ ବୁଡ଼ବା ତୁମର ବଜା। ପଛେ ମତେ ଦୋଷ ନି ଦେବ। ସେ ଦିନର କଥା ଇହାଛେନ୍ ବି ଠୁକ୍ କରି ମୋର୍ ମନେ ପଡ଼ସି। ସେ ଦିନ ଯେନ୍ ମାଷ୍ଟର ଆଜ୍ଞା ମତେ ଭରସା ନି ଦେଇଥିଲେ, ମୁଇଁ କେନ ଏତେ ଜମିବାଡ଼ି ଗହନା କରତି, ଆଉ ମୋର୍ ପୁଅ କେନ କଲେକ୍ଟର ହେଇଥିତା। ମାଷ୍ଟର ଆଜ୍ଞା ଦେଇଥିବା ବୁଦ୍ଧି ବାଟ୍ ଲାଗି ଆଏଜ୍ ମୋର୍ ପୁଅ ମନୁଷ୍ ଭିତରେ ମନୁଷଟେ ହେଇପାରଲା। ଇ ମାନେ ତ ସଭେ କଥାଟା ବୁଝଲେ, ତମେ ମାନେ ସଭେ ବୁଝଲ ତ? ମନ୍ ମାକରକେ ବାନ୍ଧି ବିବେକ ଡୋରଥି, ମନ୍ ମାକରକେ ବାନ୍ଧି ବିବେକ ଡୋରଥି, ଛାଡ଼ଲେ ସବୁ ନା, ପାଠେ ମିଲସି ସମ୍ମାନ।